ସଖା, ମୁଇଁ ଆଜି ବହୁତ ବଡ଼ ବିପଦରେ ପଡ଼ି ଯାଇଛେଁ ସଖା। କାଣା? ବହୁତ ବଡ଼ ବିପଦରେ ପଡ଼ି ଯାଇଛେଁ ଆଜକା ମୁଇଁ। ବିପଦରେ ପଡ଼ିଛ? ହଁ, ହଁ। ବୋଇଲେ କାଣା କୁକୁଣି ଦେଖିଲ କା? ସଖା, ହଁ? କାଣା ଦେଖିଲି ଜାନିଛ? କାଣା ହୋ? ଗୁଟେ ସୁନ୍ଦର ଫୁଲଟେ ଦେଖିଛେଁ ସଖା। ଫୁଲ ଦେଖିଲ? ହଁ। ଭାଇ, ତମେ ସାମାନ୍ୟ ଫୁଲ ଗୁଟେ ଲାଗି ସପନୁଛ, ଭରମୁଛ। କାଁ ହେଲା ଯେ ସେଟା? ଦେଖନି ବଲୁଛ। ନାଇଁ, ନାଇଁ, ମତେ କାଣା ଦେଖବାର ଥିଲା କହ ତ ଟିକେ, ମୁଇଁ ବୁଝସି। କାଁ କୁକୁଣି କେନ୍ କେନ୍ ହଡ଼ା ହୁଡ଼ି କି ଡାବୁ ଡୁବା ଅଛେ କାଁ? ତମେ ମତେ ମରାବାର ପ୍ଲାନ୍ କରୁଛ କାଁ ବୋଲୁଛେଁ? କେନ୍ତା? ଇ ମୋର୍ ମା ବାପା ଯେନ୍ ବସିଛନ୍, ମୁଇଁ ଗୁଟେ ନ, ନା ଗୋ? ହଁ କର। ମୁଇଁ ଗୁଟେ ନ କି ନି ତମ, ମୁଇଁ ଗୁଟେ ନ। ତୋର ମା ବୁଆର ଗୁଟେ ନବ? ଇଟା ଦେଖୁଛ, ମୋର୍ ମା ବାପା ମାନେ ବଇଛନ୍ ଇଟା। ଇଟା ସବୁ ତୋର ମା ଯାହା। ହଁ, ଆର୍ ଇଆଡ଼େ ବାପା ମାନେ ବଇଛନ୍। ନା ବାପା, ଆଏ କି ନି? ଦେଖଲ। ଧନ୍ୟ ରେ ବୁଆ ତୋର ମା ବୁଆ ମାନକୁ। ଇଟା କାହାର ଜାଗାରେ ଠିଆ ହେଇଛ? କେନ୍ଟା? ଇଟା ଆମର୍ ବାପାର ଜାଗାରେ ଠିଆ ହେଇଛ। ଇଟା? ହଁ। ଇଟା ମାର୍ବଲ ଲଗେଇଛ କେଁ ହୋ? ସଖା ହୋ, ହଁ? ସଖା। ବାକି କଥା ଛାଡ଼। ହଁ। ମୁଇଁ କାହାକେ ଡାକଲେ ମୋର୍ ମନର କଥା ଖୁଲି କରି କହି ପାରମି? ହେଟା ବି। ମତେ ସେଟା ଟିକେ କୁହ। ହେଟା ବି ନାଇଁ ଜାନବା? ବିଲକୁଲ ନାଇଁ ଜାନବା। ଉଧବର ମାକେ ଡାକ। ଇ ଉଧବର ମା ବେଲେ କିଏ ହୋ? ଆମର ଦୁତି ବୁଢ଼ୀ। ସତ କେଁ? ହଏ। ମୋର୍ ଡାକ ଶୁନିକରି ସତେ ଶନିଟା ରେ। ଆଖି ଫୁଟୁ ଆସବେ ବୋଲେ ତ। ବିଦ୍ୟା ନ ଯାବେ। ହେନ୍ତା କେଁ? ହଏ। ବେଲେ ହେନ୍ତା କରି ଟିକେ ଡାକମା ନାଇଁ କେଁ? ଡାକ। ଡାକମା ତ? ଡାକ। ଆରେ ଗୁଟେ ନଜରେ ଯେନ୍ ଦେଖୁଛ ମତେ। କେନ୍ ଆଡ଼େ ଟାୱାର ପଉଛେ? ଆରେ ଆଜ୍ କହ କାଣା ହେଇଛେ ତତେ? ଆହା ମୋର୍ ବଙ୍ଗଲା ପାନ, ତତେ ବୁଲେଇ ନେତି ମୁଇଁ ଧନ। ଆଗୋ, କାଁ ନା ଯେ ପାସରି ଦେଲି। କାଁ ନା ଯେ ପାସରି ଦେଲି, ଦେଖୁଛ? କାଁ ନା? ହଁ। ଏ ବା ପିଙ୍କି ଅଛେ, ସେ କାଁ, କାଁ, କାଁ। ସତେ କେଁ? ସଖା ହୋ, ଆର୍ ଦୁତି ସୟନୀ, ତୁମେ ଜଲଦି ଆସ ଗୋ, ତୁମର ବିନେ ଧନ ମୁଇଁ ଗଲି ନ ସରି। ବୁଆ ଗୋ। ଏ! କାନ୍ଦି ଲାଗ ଟିକେ ମୋର୍ ସାଙ୍ଗେ। ଆହା ବି ନାଇଁ ଲାଗବାର୍ ବଲ ତ। କାନ୍ଦି ଲାଗତ କି ନି? ନା ହୋ ସଖା। ସେ ନୁରି ଲାଗି କାଁ ବୋଝା? ଏନ୍ତା ଥଣ୍ଡା ହଉଛେ ଯେ ମୋର୍ ଆଖିର୍ ପାଏନ୍ ବି ବରଫ ହେଇଯାଉଛେ। କାଁ ବୋଲୁଛ? ସତେ ତ? ସଖା ହୋ। ଖୁଜା ଖୁଜି କି ନୁରି ନୁରା ଲାଗସେ, ନୁରି କେନ୍ ଆଡ଼େ ଅଛେ? ସଖା ହୋ, ଆରେ ମୋର୍ ଦୁତି ସୟନୀ, ତୁମେ ଜଲଦି ଆସ ଗୋ, ତୁମର ବିନେ ଧନ ମୁଇଁ ଗଲି ନ ସରି। ସେ ମୋର୍ ପିଙ୍କି କେନ୍ ଆଡ଼େ ଅଛନ୍ ଗା? ଆଗୋ ପିଙ୍କି, ଟିକେ ଜଲଦି ଆସ, ମୋର୍ ଡାକ୍ ଟିକେ ଶୁନ ଗୋ। ଆଗୋ। ସଖା ହୋ। ଆର୍ ଗୁଟେ ନଜରେ ଯେନ୍ ଦେଖୁଛ ମତେ। ଆର୍ ଆଜ୍ କହ କାଣା ହେଇଛେ ତତେ? ଆର୍ ଗୁଟେ ନଜରେ ଯେନ୍ ଦେଖୁଛ ମତେ, ଆଜ୍ କହ କାଣା ହେଇଛେ ତତେ? ଆମର ବଙ୍ଗଲା ପାନ, ତତେ ବୁଲେଇ ନେତି ମୁଇଁ ଧନ। ତତେ ବୁଲେଇ, ତତେ ବୁଲେଇ ନେତି, ତତେ ବୁଲେଇ ନେତି ମୁଇଁ ଧନ। ମୋର୍ ଦୁତି ସୟନୀ, ମୋର୍ ଗେହ୍ଲି ରାନୀ, ମୋର୍ ଫୁଲେଇ ରାନୀ, ତୁମେ ଜଲଦି ଆସ ଗୋ, ତୁମର ବିନେ ଧନ ମୁଇଁ ଗଲି ନ ସରି। ମୋର୍ ଦୁତି ସୟନୀ, ମୋର୍ ଗେହ୍ଲେଇ ରାନୀ, ମୋର୍ ଫୁଲେଇ ରାନୀ, ତୁମେ ଜଲଦି ଆସ ଗୋ, ତୁମର ବିନେ ଧନ ମୁଇଁ, ତୁମର ବିନେ ଧନ ମୁଇଁ ଗଲି ନ ସରି। ଆର୍ ସାଙ୍ଗ ସହେଲିର୍ ଭିଡ଼େ ଦୁରୁ ହେସ ବାରି, ପାସ୍କେ ଗଲେ ଧନ ତୁମେ ଯାଉଛ ଗୋ ଚଲି। ସାଙ୍ଗ ସହେଲିର୍ ଭିଡ଼େ ଦୁରୁ ହେସ ବାରି, ପାସ୍କେ ଗଲେ ଧନ ତୁମେ ଯାଉଛ ଗୋ, ତୁମେ ଯାଉଛ ଗୋ ପୁରା ଜରି। ସଖା, କେଁ? ଆଲେ, ମୁଇଁ ନେଇ ଆସବାର୍ କେଁ ବୋଲୁଥିଲି। ହେନ୍ତା କେଁ? ଏ ବାବା ର। ସଖା ହୋ, ଆର୍ ସାଙ୍ଗ ସହେଲିର୍ ଭିଲେ ଦୁରୁ ହେସ ବାରି, ଆର୍ ପାସ୍କେ ଗଲେ ଧନ ତୁମେ ଆରେ ଯାଉଛ ଗୋ ଜଲି। ଆର୍ ତୁମେ ଯାଉଛ ଗୋ ପୁରା ଜଲି। ଡାକମା ତ? ସଜନୀ ଆଇବେ ତ? ହଁ। ତୁମେ ଡାକି ଲାଗବ ବେଲେ ଆଇବେ। ହଁ। ଆଗୋ ଦୁତି, ଡାକୁଛନ୍, ଜଲଦି ଆସ ବୋଲ। ଆଁ? ଆର୍ ଦୁତି ସଜନୀ, ତୁମେ ଜଲଦି ଆସ ଗୋ, ତୁମର ବିନେ ଧନ ମୁଇଁ ଗଲି ନ ସରି। ମୋର୍ ଦୁତି ସଜନୀ, ମୋର୍ ଗେହ୍ଲେଇ ରାନୀ, ମୋର୍ ଫୁଲେଇ ରାନୀ, ତୁମେ ଜଲଦି ଆସ ଗୋ, ତୁମର ବିନେ ଧନ ମୁଇଁ ଗଲି ନ ସରି। ସଖା ହୋ, ସେ ମୋର୍ କୁନି ଭଉଣୀଟେ ଆସିକରି ଏବଂ କାହିଁ ଗଲେ ଗା? ହା ଦେ, ହେନେ ଠିଆ ହେଇଛନ୍। ଆସିକରି ଆମର କୃଷ୍ଣ କଳାରେ ଏବଂ ଢୁଲିଆ କଳାରେ ମାନେ ମୁଗ୍ଧ ହେଇକରି କିଛି ଭାରତୀୟ ମୁଦ୍ରା ପ୍ରଦାନ କରିଛନ୍। ସେ ମୋର୍ କୁନି ଭଉଣୀକେ ସେ ମା ମାତୃଶକ୍ତି ମା ଜଗତ ଜନନୀ ଘଣ୍ଟ ଘଡ଼ି ରଖିଥାଉ ବଲ ଆନନ୍ଦେ ଏକବାର। ବଡ଼ ହେଇକରି ମୋର୍ ବହେନ ବିଦ୍ୟା ବୁଦ୍ଧି କ୍ଷେତ୍ରରେ ବତକକୁ ଯାଉ ବଲ ଆନନ୍ଦେ ଏକବାର। ସଖା ହୋ, ବଡ଼ ହେଇକରି ଜ୍ଞାନୀ ଗୁଣୀ ପଣ୍ଡିତ ଝଟେ ହଉ, ତାର ମା ବାପାର ନାଁ ରଖୁ ବଲ ଆନନ୍ଦେ ଏକବାର। ଏବଂ ତାଙ୍କର ଆଶୀର୍ବାଦ ମଧ୍ୟ ପ୍ରାପ୍ତ ହଉ ବଲ ଆନନ୍ଦେ ଏକବାର। ଧନ ଜନ ଗୋପଲକ୍ଷ୍ମୀରେ ତାଙ୍କର ଘର ପରିପୂର୍ଣ୍ଣ ହଉ ବଲ ଆନନ୍ଦେ ଏକବାର। ଆହୁର ବାରେ ସଖା ହୋ, ଆର୍ କେନ୍ତା ହେତେ ଜାନିଛ? ମୋର୍ ଦୁତି ସଜନୀ କେନ୍ତା ଦିଶନ୍ ଜାନିଛ କାଁ? ଦେଖିଲା ବେହୋସ ହେଇଯିବ। ସେଦିନ ରୂପ ଦେଖିଛ କାଁ? କାଲି ମା ହେଇଯାଇଥିଲେ। ସଖା ହୋ, ଆର୍ ଗୋଲ ମୁହେଁ ଲାଲ ବିନ୍ଦିଆ, ଚୁରା ଲାହାର ନିଦିଆ, ଚାକି ଚାହାନି ତୋର ମୁଲକି ହସି ମତେ କଲା ରସିଆ। ଆର୍ ଗୋଲ ମୁହେଁ ଲାଲ ବିନ୍ଦିଆ, ଚୁରା ଲାହାର ନିଦିଆ, ଚାକି ଚାହାନି ତୋର ମୁଲକି ହସି ମତେ କଲା ରସିଆ। ଆର୍ ସାଙ୍ଗ ସହେଲିର୍ ଭିଡ଼େ ଦୁରୁ ହେସ ବାରି, ପାସ୍କେ ଗଲେ ଧନ ତୁମେ ଯାଉଛ ଗୋ ଜଲି। ସାଙ୍ଗ ସହେଲିର୍ ଭିଡ଼େ ଦୁରୁ ହେସ ବାରି, ପାସ୍କେ ଗଲେ ଧନ ତୁମେ ଯାଉଛ ଗୋ ଜଲି, ତୁମେ ଯାଉଛ ଗୋ ପୁରା ଜଲି। ସଖା ହୋ। କାଣା କେନି ଜଲବେ? ମୋର୍ ଦୁତି ସଜନୀ ସତେ ଆସବେ ତ? କାଥିର୍ ମାର ଜାନୁଛୁ? ପେନ୍ନମ୍ ପ୍ଲସ୍। ସତେ କା ସଖା ହୋ, ଆର୍ ଦୁତି ସଜନୀ ତୁମେ ଜଲଦି ଆସ ଗୋ, ତୁମର ବିନେ ଧନ ମୁଇଁ ଗଲି ନ ସରି। ମୋର୍ ଦୁତି ସଜନୀ, ମୋର୍ ଗେହ୍ଲେଇ ରାନୀ, ମୋର୍ ଫୁଲେଇ ରାନୀ, ତୁମେ ଜଲଦି, ତୁମେ ଜଲଦି, ତୁମେ ଜଲଦି ଆସ ଗୋ, ତୁମର ବିନେ ଧନ ମୁଇଁ, ତୁମର ବିନେ ଧନ ମୁଇଁ ଗଲି ନ ସରି, ଗଲି ନ ସରି। ସଖା, ମୋର୍ ଦୁତି ସୈନିକ କାଁ ହେଲା ଯେ ନାଇଁ ଆସବାର୍ ବୋଲଛେ। ଏ, ହେନ୍ତା ଡାକଲେ ନାଇଁ ଆସନ୍। ବୋଲେ କେନ୍ତା କରି ଡାକମି? ଇଟା ହଉଛେ କଲି ଯୁଗ ରେ। ହଁ। କଲି ଯୁଗର ମହିମା କାର କଥା କହେମା। ବୋଲେ କେନ୍ତା କରମି? ଆନ ଯେ ପାନ୍ ପୁନା, ଚାହା ପାନ୍ ଟିକେ ପିମା ବଏଲା। ନାଇଁ, ନାଇଁ, କେନ୍ତା କରି ଡାକମି ଟିକେ ବତ। କେନ୍ତା କରି? ହଁ। ମଡେଲିଂ ଜମାନା, ମଡେଲିଂ ହିସାବେ ଟିକେ ଡାକ। ହେନ୍ତା କେଁ? ଡାକୁଛେ, ଶୁଣୁଥ। ଡାକ। ଶୁନ। ସତେ ଆସବେ କେଁ? ଏ! ଡାକି ଲାଗବା ବାପା ମୋର୍ ସାଙ୍ଗେ ଖା। ଡାକମା ଦୁତି ସୈନିକ, କାଁ ବୋଲଛ? ହଁ। ଆଗୋ ଦୁତି, ଆସ ମୋର୍ ରାନୀ। ଘା ବସି କରି କହିସି ନା। ଆସ ମୋର୍ ଗେହ୍ଲେଇ। ମୋର୍ ଧନ, ମୋର୍ ଲାଜି। ଏ! ମୋର୍ ଭାଞ୍ଜି ମାନକୁ ଡାକୁଛୁ। କାଁ ହେଲା ହୋ? ନାଇଁ, ନାଇଁ, ତମର କାଁ ଅସୁବିଧାଟା ହେଲା କହ ତ? ହେନ୍ତା ଡାକସନ୍। ନାଇଁ, ନାଇଁ, କେନ୍ତା କରି ଡାକମି? ବାଧୁଛେ ବୋଲେ ମୋହରା ଖା। କାଁ ବୋଇଲ? ମୋହରା ଖାଇଦେ। ମୋହରା ଖାଇଦେମି? ସତେ କାଁ? ନାହେଲେ ନାଇଁ ଆସନ୍। ସଖା ହୋ। ଆରେ ଦୁତି ସଜନୀ ଗୋ ଦୁତି ସଜନୀ, ଦୁତି ସଜନୀ ଗୋ, ମୁଇଁ ଡାକୁଛେଁ ମୁରଲୀ ଧରି। ସଖା ହୋ, ସଖା ହୋ, ମୋର୍ ଦୁତି ସନି ସଥା ଆସବେ ତ? ସଖା ହୋ, ଆରେ ଦୁତି ସଜନୀ ଗୋ ଦୁତି ସଜନୀ, ଦୁତି ସଜନୀ ଗୋ ଦୁତି ସଜନୀ, ଦୁତି ସଜନୀ ଗୋ, ମୁଇଁ ଡାକୁଛେଁ ମୁରଲୀ ଧରି। ଆର୍ ଦୁତି ସଜନୀ ଗୋ ଦୁତି ସଜନୀ, ଦୁତି ସଜନୀ ଗୋ, ମୁଇଁ ଡାକୁଛେଁ, ଆର୍ ମୁଇଁ ଡାକୁଛେଁ ମୁରଲୀ ଧରି। ନାଇଁ ଆସିଲେ ଧନ ମୋର୍ ଯିବାଇ ଜୀବନ, ଯିବାଇ ଜୀବନ ମୋର୍ ଯିବାଇ ଜୀବନ। ସଖା, ସଖା। ମୋର୍ ଦୁତି ସନି, ମୁଇଁ କେତେ ସୁରତା କରି ଡାକୁଛେଁ। ତୁଇ ହେ ଆ ଦେଖ ତ। ହଁ। ଆସରେ ସୁନା ବିପିନ ଜାଲର ସୁର ପକଉଛେ ବୋଲୁଥିବେ। ହେନ୍ତା କେଁ? ଯେ ଆ ଦେଖ ତ। କହ, କହ। ହେନ୍ତା ବିଚାର ନି କର। କେନ୍ତା କର୍ମା? ହାଁ? କେନ୍ତା କର୍ମା? ହେ ହିସାବେ ଡାକଲେ ନି ଆସ। ସତେ କେଁ? ଏଛିନି ଆସବେ ଦେଖୁଛ। ତତେ ଡାକୁଛେ ହେତେଇ କରି ମୋର୍ ସୁନ୍ଦରୀ, ମୋର୍ ସୁନ୍ଦରୀ, ମୋର୍ ସୁନ୍ଦରୀ। ତତେ ଡାକୁଛେ ହେତେଇ କରି ମୋର୍ ସୁନ୍ଦରୀ, ମୋର୍ ସୁନ୍ଦରୀ, ମୋର୍ ସୁନ୍ଦରୀ। ଦୁତି ସଜନୀ ଗୋ ଦୁତି ସଜନୀ, ଦୁତି ସଜନୀ ଗୋ, ମୁଇଁ ଡାକୁଛେଁ ମୁରଲୀ ଧରି। ସଖା ହୋ, ସଖା, ଆମର୍ ଦୁତି ସନି ଏନ୍ତା ଡାକଲେ ନାଇଁ ଆସନ୍ ଲେଖେନ୍ ଲାଗୁଛେ। ଇଟା କଲି ଯୁଗିଆ ପରେ। ହଁ, ହଁ। ହେ ହିସାବେ ଯାବନି। ହେନ୍ତା କେଁ? ଭଲ୍ ଯଦି ପାଉଛୁ, I love you. ମତେ ଭଲ୍ ପାଉଥିବୁ ରେ। ମୋର୍ ଡାକ୍ ଶୁନି ଆର୍ ତୁଇ ଦୌଡ଼ି ପଲେଇ ଆଇବୁ ରେ। ଯଦି ନାଇଁ ଆସଲେ ବେଲେ, ନାଇଁ ହେଲେ ମରା। ସଖା, ମୋର୍ ଗୁରୁ ବାବା ହଉଛନ୍ ରାମଚନ୍ଦ୍ର ସୁନା, ତାଙ୍କର୍ ଚରଣାବିନ୍ଦରେ ମୋର୍ କୋଟି କୋଟି ଶରଣ। ମୁଇଁ ଖାଲି ତାଙ୍କର୍ ଗୀତ ଏକା ଗାଏସି। ସମସ୍ତେ ଗୁରୁ ଅଛନ୍, ସମସ୍ତ ଗୁରୁମାନଙ୍କୁ ଭି ମୋର୍ ତାଙ୍କର୍ ଚରଣା ତଲେ ମୋର୍ ଦଣ୍ଡବତ ପ୍ରଣାମ। ଆମର୍ ଗୁଟେ ଗୁହାଲଟା। ହଁ। ପହଲା ଦେଇଥିଲା ଆର୍ କଷ୍ଟ ହେଇଥିଲା। ହଁ। ରଙ୍ଗୀନରେ ଟିକେ ନୂଆ ନୂଆଟା ପଡୁ। ସଖା ହୋ, ନା ହେଲେ ମରା ରେ। ଦେଲେ ହେତକେ ଜାନୁଥିବୁ। ଗେନ୍ଧା ଖାଏ ଯେ। କାଁ ବଏଲା? କିଛି ନାଇଁ। ହେ ମୋହରା ଖାଇ କରି ମୋର୍ ପ୍ରାଣ କିନ୍ ହାରିଦେମି ସଖା। ଆଜି ଯଦି ମୋର୍ ଦୂତୀ ସୈନୀ ଇନକେ ନେଇ ଆସଲେ, ମୋର୍ ଜୀବନ ହାରିଦେମି ସଖା। ସଖା! ବୋ, ବୋ। ଜୀବନ କାଥିର୍ ଲାଗି ଯାସି ଜାନିଛୁ? କାଥିର୍ ଲାଗି ଯାସି? ଜୀବନ ଯାସି, ଜମିନ ଲାଗି ଯାସି। ହଁ। ନା ହେଲେ ମାଇକିନିଆ ମାନଙ୍କର ଲାଗି ଯାସି। ସଖା ହୋ, ଆର୍ ଦୁଇ ଦିନିଆ ପିର୍ତି କରି ସାଥ ଛାଡ଼ି ନାଇଁ ଯିବୁ। ହେ ମୋର୍ ସପନ୍ ଥି ଜୀବନ ଥି ଅଛୁ ରେ ରହିଥିବୁ। ହାୟ ମୋହରା ରେ, ଖାଇଦେମି ହେତକେ ଜାନୁଥିବୁ। ତାହେଲେ ତାମିଲନାଡୁ ପଳେଇ ଯିବୁ। ବାଟେ ବାଟ ବୋଲ। ଭଲ୍ ଯଦି ପାଉଛୁ, ମତେ ଭଲ୍ ପାଉଥିବୁ ରେ। ମୋର୍ କସମ ଖାଇଛ, ଧନ ଏକଲା ନାଇଁ କରବୁ ରେ। ଆରେ ମୋହରା, ଆରେ ମୋହରା ରେ, ଖାଇଦେମି ହେତକେ ଜାନୁଥିବୁ। ମୋହରା, ମୋହରା ରେ, ଖାଇଦେମି, ଖାଇଦେମି ହେତକେ ଜାନୁଥିବୁ। ଆର୍ ଦୁଇ ଦିନିଆ ପିର୍ତି କରି ସାଥ ଛାଡ଼ି ନାଇଁ ଯିବୁ। ଏ ମୋର୍ ସପନ୍ ଥି ଜୀବନ ଥି ଅଛୁ ରେ ରହି। ମୋହରା, ରା, ରା। ମୋହରା ରେ, ଖାଇଦେମି ହେତକେ ଜାନୁଥିବୁ। ମୋହରା, ମୋହରା ରେ, ଖାଇଦେମି, ଖାଇଦେମି ହେତକେ, ହେତକେ, ହେତକେ ଜାନୁଥିବୁ। ସଖା ହୋ, ଧାନ କୁଟା ଦୁସରା, ଟାଇମ୍ ହେଲା ଦୁସରା। ତମେ ଯେନେ ଥିଲେ ବି ଦୂତୀ ସୈନୀ, ମୋର୍ ନିକେ ଜଲଦି କରି ଆସ ଗୋ। ମତେ ଆର୍ ଘାଣ୍ଟି ଗୁଲି କରି ନାଇଁ ମାରନ ମୋର୍ ସୁନା। ମୋର୍ ରାନୀ।